High friends, good evening. କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ ଆଉ ଆମେ ବି ବହୁତ ଭଲରେ ଅଛୁଁ। ଆମେ ଇଟା ବଲାଙ୍ଗୀର ପହଞ୍ଚି ଗଲୁନ ଆଉ କୋଶଲ କଲା ମଣ୍ଡପକେ ଯାଉଛୁଁ। କ୍ରାଫ୍ଟ ଇଣ୍ଡିଆନ୍ ସପିଂ ଆସିଛେ, ସେନ ବହୁତ ଭେରାଇଟିର ହ୍ୟାଣ୍ଡଲୁମ୍‌ର ମିଲୁଛେ। ଆଉ ଆମେ ଇଟା ଆସୁଛୁଁ ଦେଖବାର୍ ଲାଗି। ଚାଲନ୍ ଦେଖମା ଭିତରେ କାଁ କାଣା ଅଛେ ଯେ, ଆଉ ଆପଣମାନଙ୍କୁ ବି ଦେଖାମି, ଆଉ ଆମେ କାଁ କାଣା ଆନଲୁ ଯେ ବି ଆପଣମାନଙ୍କୁ ଦେଖାମି। ଆମେ ଇଭିନିଂ ବେଲେ ଏକା ଗନୁ 5 ବଜେ ଆଡ଼େ, ଆଉ ଦେଖୁନ୍ ହେତେବେଲେ ଭିଡ଼ ନି ହେଇଥାଇ, ପରେ ଏକା ବହୁତ ଭିଡ଼ ହେଇଗଲେ। ଆଉ ଇଟା ଗାଡ଼ି ପାର୍କିଂ କରବାର୍ ଲାଗି ସୁବିଧା କରାହେଇଛେ। ଇଟା ଦେଖୁନ୍, ଏଣ୍ଟ୍ରି କରବାର ପହେଲାରୁ ଏକା ଚୁନା ମାଟିର କପ୍, ତାପରେ ଯେ ପ୍ଲେଟ୍ ମାନେ ସବୁ ବହୁତ ଭେରାଇଟିର ଥିଲା। ଇଟା ଦେଖୁନ୍, କାଠରେ ବନାଲା ସବୁ ଜିନିଷ୍ ମାନେ, ଆଉ ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଥିଲା, ଆଉ ବହୁତ ବି ଭଲ୍ ଦିଶୁଥିଲା। ଆମକୁ ତ ବହୁତ ଭଲ୍ ଲାଗୁଥିଲା। ଡେକୋରେଟ୍ କରବାର୍ ଲାଗି, ଘର୍ ସଜାବାର୍ ଲାଗି ଭଲ୍ ଭଲ୍ ଜିନିଷ୍ ମାନେ ଥିଲା। କାଠର ଏକା ବହୁତ ଭଲ୍ ଦିଶୁଥିଲା। ଦେଖୁନ୍, ଇଟା ହୋମ୍ ଡେକୋରେଟ୍ କରବାର୍ ଲାଗି ଷ୍ଟାଣ୍ଡ ମାନେ ଥିଲା। ସେଥିରେ ସାଇକେଲ, କଲସ୍, ତାପରେ ଚୁଡ଼ି ଷ୍ଟାଣ୍ଡ ବହୁତ ଡିଜାଇନର ଥିଲା। ଇଟା ଦେଖୁନ୍, ଇଟା ସନ୍ଧ୍ୟାର ଭିଉ ଏ। ଲିଚୁ ଲାଇଟ୍ ମାନେ ସବୁଆଡ଼େ ଜଲା ହେଇଛେ ବାହାରେ, ଆଉ ଭଲ୍ ଲାଗୁଥିଲା। ବହୁତ୍ ଟି ଷ୍ଟଲ୍ ମାନେ ଲାଗିଥିଲା ଆଉ କୁର୍ତ୍ତି ମାନେ ବି ଥିଲା ଆଉ ବେଗ୍ ବି ଅଛି। ବହୁତ୍ ଟି ଭେରାଇଟିର ବେଗ୍ ମାନେ ଥିଲା, ହ୍ୟାଣ୍ଡଲୁମ୍‌ର ଏକା। କେତେ ଡ୍ରେସ୍ ଦେଖୁନ୍, ବହୁତ୍ ଟି ଷ୍ଟଲ୍ ମାନେ। ଲେଫ୍ଟ ସାଇଡ୍‌ରେ ଦେଖୁନ୍, ଇଟା ଶାଢ଼ୀ ମାନେ ଥିଲା, ଆଉ ଇ ସାଇଡ୍‌ରେ ଇୟରିଙ୍ଗ ମାନେ, ଛୁଆ ମାନଙ୍କର ଲାଗି ଖେଲଣା, ବୁକ୍। ବହୁତେ ଭେରାଇଟିର ଇୟରିଙ୍ଗ ମାନେ ଥିଲା, ନେକଲେସ୍ ବି ଥିଲା। ବହୁତ ସୁନ୍ଦର ସୁନ୍ଦରଟା ମାନେ ଥିଲା, ଡିଜାଇନ ଏକା ବହୁତ ଭଲ ଲାଗୁଥିଲା। ୟୁନିକ୍ ଡିଜାଇନ୍ ମାନେ ଏକା ଥିଲା। ଆମେ ଇଟା କୁର୍ତ୍ତି ଷ୍ଟୋରରେ ଅଟକିଛୁଁ ଆଉ ଆମକୁ ଭଲ୍ ଲାଗଲା କୁର୍ତ୍ତି ମାନେ ଯେ ଆମେ ଦେଖୁଥିନୁ, ଆଉ ଆମେ ତିନିଟା ଆନନୁ, ତିନି ଜଣଙ୍କର ଲାଗି ତିନିଟା। ମୁଇଁ ସାଇଡ଼ରେ ଫଟୋ ଦେଇଦେମି ଆପଣମାନଙ୍କୁ, ଦେଖିନେବେ, କେନ୍ତା ଲାଗ୍ବା ଯେ କମେଣ୍ଟ କରବେ। ଇଟା ଗୁଟେ, ଫାର୍ଷ୍ଟ ଘି କଲର୍ ଗୁଟେ ଆନଲୁ, ଆଉ ସେକେଣ୍ଡଟା ପିଙ୍କ କଲର୍ ଗୁଟେ ଆନଲୁ, ଆଉ ଥାର୍ଡଟା ଲାଇଟ୍ ଗ୍ରୀନ୍। ଆର୍ ସାଇଡ଼ରେ ଅଛେ ଫଟୋ, ଦେଖିନଉନ୍। ଆମେ ଇଟା ଏବେ ଗୁପଚୁପ୍ ଖାଇବାର୍ ଲାଗି ଅଟକିନୁ, ଆଉ ସଭେ ଖାଇମୁ ବୋଲଛୁଁ। ବହୁତ ଦିନ ହେଲାନ ସାଙ୍ଗମାନେ ଏନ୍ତା ନି ଖାଇଥେର୍ ବୋଇଲେ ଭଲ୍ ଲାଗଲା, ମଜା ବି ଲାଗଲା। ପ୍ରୀତିକେ ଦେଖୁନ୍, ହାଇ କହୁଛେ। ପ୍ରବୀଣକେ ଦେଖୁନ୍, ଇଟା ଗୁପଚୁପ୍ ଖାଇ ସାରଲା ପରେ ଲାଇବ୍ରେରୀକେ ଯିମା ବୋଲଛେ। କୋଶଲ କଲା ମଣ୍ଡପ ପାଖେ ଏକା ତାର୍ ଲାଇବ୍ରେରୀ ଅଛେ, ଡିଷ୍ଟ୍ରିକ୍ଟ ଲାଇବ୍ରେରୀ। ହେନୁ ଏକା ଦିଶୁଥିସି ନ। ଆମେ ଇଟା ଡିଷ୍ଟ୍ରିକ୍ଟ ଲାଇବ୍ରେରୀ ପହଞ୍ଚି ଗଲୁନ, କୋଶଲ କଲା ମଣ୍ଡପ ପାଖେ ଏକା ଅଛି। ଆଉ ପ୍ରବୀଣର ଲାଇବ୍ରେରୀ କାର୍ଡଟେ ବନାବାର ଥିଲା, ତ ସେଥିର୍ଲାଗି ଆମେ ଯାଇଥିନୁ। ଏଟା ଲାଇବ୍ରେରୀ ତ ବହୁତ ସୁନ୍ଦର ହେଇଛେ, ଭଲ୍ ଲାଗୁଥିଲା। ଭିତରେ ପଢୁଥିଲେ ସଭେ, ହେଥିର୍ଲାଗି ଆମେ ସୁଟ୍ ନି କରିନ। ବହୁତ ଭଲ୍ ହେଇଛେ, ସେକେଣ୍ଡ ଫ୍ଲୋର ବି ଅଛେ, ସେନ ବି ସଭେ ପଢୁଥିଲେ। ଆମେ ଇଟା ଲାଇବ୍ରେରୀରୁ ବାହାରି ସାରଲୁନ, ଆଉ ସାମ୍ନାରେ ଗୁଟେ ମନ୍ଦିର ଅଛି ବୋଇଲେ ସଭେ ଯିମା ବୋଲଛନ୍ ଯେ ପ୍ରୀତି ଇଟା କହୁଛେ, "ଦିଦି ଚାଲ ଯୋଉ ମନ୍ଦିରକେ ଯିମା" ବୋଲଛେ ଯେ ଇଟା ଯିମୁ ସଭେ। ମନ୍ଦିର୍ ବହୁତ୍ ଭଲ୍ ହେଇଛେ ଆଉ ଇଟା ମାରୱାଡ଼ି ଧର୍ମଶାଲା ବାଲେକର୍ ମନ୍ଦିର୍ ଏ। ରାଧା କୃଷ୍ଣ ଅଛନ୍, ରାମ, ଲକ୍ଷ୍ମଣ, ସୀତା ଆଉ ମା ଦୁର୍ଗା ଅଛନ୍। ଆମେ ତ ଫାର୍ଷ୍ଟ ଟାଇମ୍ ଲାଗି ଗନୁ, ବହୁତ୍ ଭଲ୍ ଲାଗଲା। ଆପଣମାନେ ବି ଭିଡିଓରେ ଦେଖିନଉନ୍। ଆଉ ଇଟା ଆମେ ପ୍ରସାଦ ଖାଉଛୁଁ। ଆମେ ଇଟା ପ୍ରସାଦ ଖାଉଛୁ, ପ୍ରସାଦ ଇଟା ଆମକୁ ଦେଇଛନ୍। ଭିଡିଓକେ ମୁଇଁ ଆଜି ଇନ ରଖୁଛେଁ। ଯଦି ଭଲ୍ ଲାଗଲା ବୋଇଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଦେଖାମା ଗୁଟେ ନୂଆ ଫ୍ରେଶ୍ ଭ୍ଲଗ୍‌ରେ। ଜୁହାର, ଜୟ ମା ସମଲେଇ।